ସମସ୍ତଙ୍କୁ ଜୁହାର, ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଖୁସିରେ ଅଛୁଁ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଖୁସିରେ ଥିବେ ବୋଲିକରି। ଆଉ ଆଜି ଆମେ ମେକା ଚାଟ୍ ବନାମା। ମେକା ମୁଇଁ ସିଝେଇ ଦେଇଛେଁ ଲୁଣ ଟିକେ ଦେଇକରି, ଆଉ ମଞ୍ଜି ଉଚଲେଇ ଦେଲି ପହେଲା, ତାପରେ ସିଝେଇ ଦେଇଛେଁ। ତାପରେ ଦେଖମା ଆମେ କେନ୍ତା କରି ବନଉଛୁଁ ଯେ ବହୁତ ଟେଷ୍ଟି ଲାଗ୍ସି। ମୁଇଁ ଆଶା କରମି ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲିକରି। ଆଉ ଆପଣମାନେ ଦେଖୁନ୍ ଆଉ ଏନ୍ତା ହିଁ ବନାବେ, ଆଉ ଯଦି ବନାସନ୍ ବେଲେ ମତେ କମେଣ୍ଟ କରବେ। ଚାଲୁନ୍ କିଚେନ୍‌କେ ଯିମା, ମେକା ଚାଟ୍ ବନାମା ଆମେ। ଇଟା ଦେଖୁନ୍, ମେକା ସିଝେଇ ଦେଇଛେଁ ମୁଇଁ। ମେକାର ଦାନା ମାନକୁ ଛଡ଼େଇ ଦେନି ମେକାରୁ, ଆଉ ଲୁଣ ଟିକେ ଦେଇକରି। ଆର୍ ଇଟା ଗୁଟେ ଆଲୁ ବଏଲ୍ କରି ଦେଇଛେଁ ମୁଇଁ, ତରକାରୀ ଟାଇପ୍‌ର ବନାମା। ଦୁଇଟା ପିଆଜ, ଦୁଇଟା ଟମାଟୋ ନେଇଯାଇଛୁଁ ଆମେ। ଆଉ ଇଟା ଦେଖୁନ୍, କଢ଼େଇ ବସେଇକରି ମୁଇଁ ପିଆଜ, ଟମାଟୋ ସବୁ, ପିଆଜ ଦେଇ ଦେଇଥିନି, ତେଲ୍ ଦେଇ ଦେଇଥିନି, ତାପରେ ପିଆଜ ପକେଇ ଦେଇଥିନି। ଆଉ ପିଆଜ ଟିକେ ଭାଜି ହେଇଗଲା ପରେ ହେଟା ଟମାଟୋ କାଟିକିରି ପକେଇ ଦଉଛେଁ। ତ ଟମାଟୋ କାଟିକିରି ପକେଇଦେମା। ଯେନ୍ତା ଆମେ ଗୁଟେ ସାଧା ତରକାରୀ ବନାସୁଁ, ପହେଲା ହେନ୍ତା ଟିକେ ଫ୍ରାଏ କରିଦେମା ତ ଭଲ୍ ଲାଗ୍ସି, ଟିକେ ଚଟପଟା ବେଶୀ ଲାଗ୍ସି। ଚଣା ଆଲୁ ତରକାରୀ ଆମେ ଯେନ୍ତା ବନାସୁଁ, ହେନ୍ତା ଏକା ବନାମା। ମ୍ୟାଗି ମସଲା ଦେଇକିରି ବନଉଛେଁ ମୁଇଁ, ଦେଖମା ଆମେ। ଏଇଟା ମୋର୍ ସବୁ ଡବା ଡୁବି ଆନି ପକଉଛେଁ, ହଲ୍ଦି, ରେଡ୍ ଚିଲି ପାଉଡର, ମସଲା ଡବା ମାନେ ସବୁ। ତ ଏକା ସାଙ୍ଗେ ବନାମା ଆମେ, ଦେଖୁନ୍। ଆଉ ଇଟା ହଲ୍ଦି ଟିକେ ପକେଇ ଦଉଛୁଁ। ହଲ୍ଦି ଟିକେ ପକେଇଦେନା, ତାପରେ ହେତକର ରେଡ୍ ଚିଲି ପାଉଡର ଟିକେ ପକାମା ଆମେ। ଇଟା ତିଖା ବାଲା ଲାଲେ କମ୍ ପକାମା, ଆଉ ଟିକେ ମିଶେଇଦେମା, ସବୁ ମେସ୍ କରିଦେମା। ତାପରେ ଇଟା ମୋର୍ କିଚେନ୍ କିଙ୍ଗ ମ୍ୟାଗି ମସଲା ସବୁ ବାହାର କରିଛେଁ, ପକାମା ଆମେ। ଇଟା ମ୍ୟାଗି ମସଲା ଟିକେ ଆଡ଼୍ କରମି ମୁଇଁ। ଆପଣମାନେ ଚାହେଲେ ପକାବେ, ଆପଣମାନଙ୍କୁ ପସନ୍ଦ ଲାଗ୍ସି ବେଲେ ମ୍ୟାଗି ମସଲାର ଫ୍ଲେଭର୍। ମୁଇଁ ଗୁଟେ ପ୍ୟାକେଟ୍ ମ୍ୟାଗି ମସଲା ପକେଇ ଦେଇଛେଁ। ମତେ ବହୁତ ଭଲ୍ ଲାଗ୍ସି। ଆମେ ପ୍ରାୟ ତରକାରୀରେ, ଉପମା ତ ନାଇଁ, ମୋର୍ ଓଟ୍ସରେ ମୁଇଁ ପ୍ରାୟ ମ୍ୟାଗି ମସଲା ପକାସି, ପାସ୍ତା ଫାସ୍ତା ବନାଲେ। ଆଉ ଟିକେ ନୁନ୍ ପକେଇଦେନା ସ୍ୱାଦ ଅନୁସାରେ। ଆମେ ବଏଲ୍ କଲା ବେଲେ ନୁନ୍ ପକେଇଥିନା, ତ ଦେଖିକିରି ପକାମା। ଆଉ ଇଟା କିଚେନ୍ କିଙ୍ଗ ମସଲା ଟିକେ ପକେଇଦେନା। ଆଉ ଇଟା ମୋର୍ ଚିକେନ୍ ମସଲା, ଚିକେନ୍ ମସଲା ଟିକେ ପକାମା। ଆଉ ସରି, ଇଟା କିଚେନ୍ କିଙ୍ଗ ମସଲା ଏ, କିଚେନ୍ କିଙ୍ଗ ମସଲା ଟିକେ ପକାମା, ହେଟା ଗରମ ମସଲା ଏ। ତ ସବୁ ଯେନ୍ ଯେନ୍ ମସଲା ଥିବା ଆପଣମାନଙ୍କରନ ପକାବେ, ନାହେଲେ ସ୍କିପ୍ କଲେ ବି ଚଲବା। ତ ଇଟା ରଖି ରୁଖା ଦଉଛେଁ ମୁଇଁ, ଦେଖୁନ୍। ଆଉ ଇଟାକେ ମସଲା ଯେନ୍ତା ତାପରେ କଷିଦେମା, ପୁରା ଭଲ୍ କରି ମେସ୍ ହେଇଯିବା ସବୁ, ଟମାଟୋ ସାଙ୍ଗେ ବିଲି ଯିବା। ତାପରେ ଆମର୍ ଆଲୁକେ ପକେଇଦେମା, ଆଲୁକେ ପକେଇଦେମା ଆର୍ ଆଲୁ ସାଙ୍ଗେ ଇଟାକେ କଷମା। ଆଉ କଷା ହେଇଗଲା ପରେ ତାପରେ ଆମର୍ ମେକାକେ ଟିକେ ଗ୍ରାଇଣ୍ଡିଙ୍ଗ କରିଦେମା, ଦରଦରା କରି, ଖଦଡ଼ କରି, ପାଲିସ୍ କରି ଗ୍ରାଇଣ୍ଡିଙ୍ଗ ନି କରୁଁ। ଦେଖାମି ମୁଇଁ ଆପଣମାନଙ୍କୁ, ଆପଣ କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଇଟା ଦେଖୁନ୍, ମେକାର ଦାନାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ, ଦରଦରା କରି କରିଛେଁ, ପୁରା ପାଲିସ୍ ନି କରି। ଆଉ କେନ୍ତା ଶୁଖା ଶୁଖା ଅଛେ, ଏନ୍ତା ଦରଦରା କରି କରବେ। ଆଉ ପାଲିସ୍ ଚିକନ୍ କରିଦେଲେ ଭଲ୍ ନି ହୁଏନ। ଆର୍ ଇଟା ସେ ଆମେ ଯେନ୍ କଷିଥିନା ଯେ, ଆଉ ଇଟା ଗାଜର, ଆଉ କଞ୍ଚା ମିର୍ଚା, ପିଆଜ, ଟମାଟୋ, କାକୁଡ଼ି ସବୁ ଅଛେ, କାଟମା ହେଟା କୁଟକୁଟି କରି କରି। ତାପରେ ଇ ଆମର୍ ତରକାରୀରେ ଇହାଦେ ଦେଖୁନ୍, କଷା ହେଇଗଲା ପରେ ଆମର୍ ମେକାକେ ପକେଇଦେମା। ଆଉ ଇଟା 2-3 ମିନିଟ୍ କଷମା। ତାପରେ ଆମେ ଇତାର୍ ସାଙ୍ଗେ ମାନେ ଇ ଯେନ୍ ମସଲା ମୁସଲି ସବୁ ମିଶିଯିବା, ତାର୍ ଗ୍ରେଭିକେ ଏବଜର୍ବ କରିନେବା ବେଲେ ଟେଷ୍ଟି ଲାଗ୍ସି ପୁରା ଚାଟ୍। ପାଣି ଟିକେ ଦେମା ଆମେ, ପାଣି ଟିକେ ଦେମା, ଶୁଖା ଶୁଖା ହେଇଛେ ତ ହେଥିର୍ ଲାଗି। ଦେଖୁନ୍, ଏତ୍କି ପାଣି ଦେଇଛେଁ ମୁଇଁ, ଆଉ ଟିକେ ପାଣି ଦେମି ପଛେ। ଟିକେ ପାଣି ଦେଇକରି 4-5 ମିନିଟ୍ ଫୁଟାମା ଇଟାକେ। ତ ଫୁଟେଇ ଦେମା। ତାପରେ ଇଟା ଫୁଟିଗଲା ପରେ ଚଣା ତରକାରୀ ଯେନ୍ତା ଦିଶି ହେନ୍ତା ଦିଶବାନ। ଆଉ ଟେଷ୍ଟି ଲାଗ୍ସି, ବାକି ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ଆଉ ଟିକେ ପାନି ଆଡ଼୍ କରିଦେଇଛେଁ। ଆଉ ଇଟାକେ ଫୁଟେଇ ଦେମା 5-6 ମିନିଟ୍। ତାପରେ ଆମର୍ ଇଟା ବି ରେଡ଼ି ହେଇଯିବା। ଆଉ ସବୁ କଟାକୁଟି କରି କରି ତାପରେ ଆସେମ୍ବଲ୍ କର୍ମା ଆମେ। ଚାଲୁନ୍, ଟିକେ କଥା ହେଇଦେମା ଇଟା ହେବାର୍ ଭିତରେ ଆମେ। ଦେଶୀ ମେକା, ସୁଇଟ୍ କର୍ନ ନିସେ, ଦେଶୀ ମେକାର ଚାଟ୍ ବନାମା। ତ ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରସି ବୋଲି। କେବେ ସୁବିଧା ହେବା ବେଲେ ବନେଇ ପାରବେ, ବହୁତ ସହଜିଆ, ସିମ୍ପଲ୍ ଆଉ ବହୁତ ଟେଷ୍ଟି, ଭଲ୍ ଲାଗ୍ସି। ତ କେବେ ଯଦି ହେବା ବେଲେ ମେକା ମୁକି ତ ପ୍ରାୟ ସମସ୍ତଙ୍କର ଘରକେ ଆସୁଛେ ନା, ସିଝେଇକରି ଖାଉଛୁଁ, ଲେମ୍ବୁ ଲୁଣ ପକେଇକରି ଖାଉଛୁଁ, ଆଉ ପିଆଜ ବି ପକେଇକରି ଏନ୍ତା ଚାଟ୍ ବାଗିର୍ ବନେଇକରି ଖାଉଛୁଁ। ଇଟା ଗୁଟେ ଅଲଗା ଟାଇପ୍ର ଚାଟ୍। ମୁଇଁ ଭଲ୍ ବନାସି, ବେହେରା ଆଜ୍ଞାକୁ ବହୁତ ପସନ୍ଦ ଲାଗ୍ସି। ଆଉ ସମସ୍ତଙ୍କୁ ବି ଯାହା ଯାହାକେ ଖୁଏଇଛେଁ, ସମସ୍ତେ ବହୁତ ପ୍ରଶଂସା କରିଛନ୍ ତାର୍। ତ ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରସି ବୋଲିକରି। ତ ଆପଣମାନେ ଦେଖିଲେ, ଆମେ ଅଧା ପ୍ରିପାରେସନ୍ କରିଦେଲାନ, ବସିଛେ ଇଟା ଚାଟ୍। ଆଉ ମୁଇଁ କଥା ହେଇଦେସି ଟିକେ ବୋଇଲି। ମସଲା ମସଲି କଷିକରି ଆମେ ମେକା ତ ଦେଖାନି ମୁଇଁ ଆପଣଙ୍କୁ, ସିଝେଇକି ରଖିଥିନା ଆମେ। ଆଉ ସବୁ ଅଧା ପ୍ରିପାରେସନ୍ ହେଇଯାଇଛେ, ତାହାକେ ତାପରେ ଆସେମ୍ବଲ୍ କର୍ମା ଖାଲି। ସବୁ ଗାଜର ଆଉ ଟମାଟୋ, ପିଆଜ ଆଉ କାକୁଡ଼ି, ହେଟା ସବୁ କାଟମି ନି କାଟବାର୍ ତାଲି ମୁଇଁ, କାଟି କୁଟା ଦେମା। ଆଉ ତାପରେ ସବୁକେ ସଜାମା, ଟିକେ ଗାର୍ନିସିଂ କର୍ମା, ଟିକେ ଚାଟ୍ ବନାମା, ତାପରେ ଚଟପଟା ଚାଟ୍ ଆର୍ ଏନ୍ଜୟ କର୍ମା। ତ ଚାଲୁନ୍, ବନାମା ଆମର୍ ଚାଟ୍ ଆଉ ଏନ୍ଜୟ କର୍ମା। ଆପଣମାନେ ବି ଆସୁନ୍, ମୋର୍ ସାଙ୍ଗେ ଟିକେ ଖାଇବେ। ଦେଖୁନ୍, ଇଟା ସବୁ କାଟିଦେନିନ, ପୁରା ବାରିକ୍ ବାରିକ୍ କରି କାଟବେ, କୁଟକୁଟି କରି କରି। ବଡ଼ ବଡ଼ ପିସ୍ ନି କରବେ, ବଡ଼ ପିସ୍ କଲେ ଭଲ୍ ନି ଲାଗେ। କାକୁଡ଼ି କାଟିଛୁଁ, ଗାଜର କାଟିଛୁଁ, ସବୁ କାଟିଦେମା କୁଟକୁଟି କରି। ଇଟା ପିଆଜ, ମୁଇଁ ଦୁଇଟା ପିଆଜ କାଟିଛେଁ, ଆପଣମାନେ ଚାହିଁଲେ କମ୍ ବେଶୀ କରିପାରବେ। ଟମାଟୋ ଗୁଟେ ବଡ଼ଟା ଆଉ କଞ୍ଚା ମିର୍ଚା ତିନି ଚାରଟା କାଟିଛେଁ। ଆଉ ସବୁକେ ପୁରା ଛୋଟ ଛୋଟ କରି କାଟବେ। ଆଉ ଧନିଆ ପତର ମୋର୍ ନ କମ୍ ଥିଲା ବେଲେ ମୁଇଁ ହେଟା ଧନିଆ ପତର ହେଥିରେ ଆଡ଼୍ କରିଦେଇଥିନି। ଆଉ ଧନିଆ ପତର ନିନ ମୋର୍ ନ, ଆପଣମାନେ ଥିଲେ ଧନିଆ ପତର ଟିକେ ଆଡ଼୍ କରବେ। ତ ଆମର୍ ଇ ଚାଟ୍କେ କାଢ଼ିଦେମା ଟିକେ ଗୁଟେ ବାଉଲରେ। ତାପରେ ହେତକର ସବୁକେ ଆସେମ୍ବଲ୍ କର୍ମା, ନେଇକରି ଯିମା ବେଡରୁମ୍ ନ ମୁଇଁ କର୍ମି ବୋଲଛେ। ବେଡରୁମ୍ ବେହେରା ଆଜ୍ଞା ଆଏଲେ ନ, ବେଡରୁମ୍ ନ ବସିଛନ୍ ତ ହେନ କରିଦେମି। ଆଉ ଖାଇବାର୍ ଲାଗି ବି ସୁବିଧା ହେବା। ଇଟା ସବୁ ଆନି ପକାନି ନ ଦେଖୁନ୍ ବେଡରୁମ୍କେ। ଇଟା ଆମର୍ ସେ ଚଣା ଚାଟ୍ ଯେନ୍ ବନେଇଥିନା, ଚାଟ୍ ତ ନିସେ, ଚଣା ମେକାର ତରକାରୀ ଯେନ୍ ବନେଇଥିନା ହେଟା, ମେକା ଆଉ ଆଲୁକେ ଦେଇକିରି ବନେଇଥିନା ଯେ। ଆଉ ଇଟା ମିକ୍ସଚର୍ ଟିକେ ଆନିଛେ ମୁଇଁ, ଆପଣମାନଙ୍କର ସାଙ୍ଗେ ପାଖେ ବାରିକ୍ ସିଓ ଥିଲେ ନେଇଯିବେ, ଚଲବା। ଆଉ ଇଟା ନିମକି ଟିକେ ଅଛେ, ଆଉ ବାକି ସବୁ କାଣା କାଣା କାଟିଥିନା ତ ଇଟା ଆପଣମାନଙ୍କୁ ମୁଇଁ ଦେଖେଇଥିନି। ଇଟା ଟମାଟୋ ସସ୍ ଟିକେ ଅଛେ। ତାପରେ ଆମର୍ ପହେଲା ଦେଇଦେମା ଆମର୍ ଯେନ୍ ମେକା ଆଉ ଆଲୁର ତରକାରୀ ବାଗିର୍ ବନେଇଥିନା ଯେନ୍, ହେଟା ପକେଇଦେମା। ଏଇରେ ଦେଖୁନ୍, ପକେଇଦେମା ଟିକେ। ମୁଇଁ ବେଶୀ ବନଉଛେଁ, ଆମେ ଦୁଇ ଜଣଙ୍କର୍ ଲାଗି ଏକା ସାଙ୍ଗେ ଗୁଟେ ପ୍ଲେଟ୍ରେ ବନେଇ ଦଉଛେଁ। ତ ବେଶୀ ଟିକେ ବନଉଛେଁ, ହେଥିର୍ ଲାଗି ଆପଣମାନେ ଆପଣମାନଙ୍କର୍ ସୁବିଧା ହିସାବେ ବନାବେ। ଆଉ ସୁବିଧା ହିସାବେ ଆପଣମାନେ ଆଡ଼୍ ବି କରିପାରବେ। ଦେଖୁନ୍, ନିମକି ଟିକେ କ୍ରସ୍ କରିକିରି ପକେଇଦେମା ଏଇଟା। ଆଉ ଆପଣମାନଙ୍କର ପାଖେ ସେ ବଡ଼ ନିମକି ଥିବା ବେଲେ ବି ଆପଣମାନେ ହେଟା ବି ନେଇପାରବେ। ମୋର୍ନ ବଡ଼ ନିମକି ନି ଥାଇ, ଇ ନିମକି ଥିଲା ତ ମୁଇଁ ଇଟା ନେଇଯାଇଛେଁ। ଆଉ ଏଇଟା ଗାଜର ଟିକେ ପକେଇଦେମା, ତାପରେ କାକୁଡ଼ି ଟିକେ ପକେଇଦେମା। ଦେଖୁନ୍, ଏ ସବୁ ପକେଇଦେମା, ତାପରେ ପିଆଜ ଟିକେ ପକେଇଦେମା, ଟମାଟୋ ଟିକେ ପକାମା, ତାପରେ କଞ୍ଚା ମିର୍ଚା ଟିକେ ପକେଇଦେମା। ଦେଖୁନ୍, ଆଉ ତାପରେ ମିକ୍ସଚର୍ ଟିକେ ପକେଇଦେମା। ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି, ପୁରା ଚଟପଟା ଚାଟ୍। ଭଲ୍ ଲାଗ୍ସି, ଇତାର୍ ଗୁଟେ ଅଲଗା ଟେଷ୍ଟ ଏ। ଆଉ ସବୁ ଟିକେ ଟିକେ ଫେର୍ ଘାଏ ପକେଇଦେମା। ଦେଖୁନ୍, ଆମର୍ ଚାଟ୍ ରେଡ଼ି ହେଇଯିବା। ତାପରେ ଆପଣମାନେ ଦହି ଖାଇବାର୍ ଲାଗି ପସନ୍ଦ କରସନ୍ ବେଲେ ଦହି ଟିକେ ବି ଆଡ଼୍ କରିପାରବେ, ଗ୍ରୀନ୍ ଚଟନି ଟିକେ ବି ପକାଲେ ଚଲବା, କି ସେ ଖଟା ମିଠା ତେତେଲ୍ ଚଟନି ପକାଲେ ଚଲବା। ମୁଇଁ ଟମାଟୋ ସସ୍ ଟିକେ ଆଡ଼୍ କରିଦଉଛେଁ। ଆଉ ତାର୍ ଉପରେ ଧନିଆ ପତର୍ ଟିକେ ଆଡ଼୍ କରବେ, ବଢ଼ିଆ ଲାଗ୍ସି। ତ ଦେଖୁନ୍, ଆମର୍ ଚାଟ୍ ରେଡ଼ି ହେଇଗଲା। ଟିକେ ନୁନ୍ ପକାନି ମୁଇଁ, ଆପଣମାନଙ୍କୁ ମୁଇଁ ନି କହିନ। ଟିକେ ବାଗିର୍ କାଲା ନମକ୍ ଆପଣମାନେ ପକେଇ ପାରବେ କି ଚାଟ୍ ମସଲା ଟିକେ ବି ପକାଲେ ଚଲବା। ଆଉ ବେହେରା ଆଜ୍ଞା ଇଟା ଅଛନ୍, ବେହେରା ଆଜ୍ଞାକେ ଖାଇବାର୍କେ ଦେଇଦେମା। ଦେଖୁନ୍, ଆମର୍ ବେହେରା ଆଜ୍ଞା ଖାଉଛନ୍। ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଫେର୍ ପଛେ କଥା ହେମା। ତ ଦେଖିଲେ ଆପଣମାନେ ଆମର୍ ମେକା ଚାଟ୍ କେନ୍ତା ଲାଗଲା ଆପଣମାନକୁ ବତାବେ, ମତେ କମେଣ୍ଟ କରବେ। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରବେ, ଆଉ ଚ୍ୟାନେଲରେ ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି ହେଟା ଦବେଇ ଦେବେ। ଆଉ ଏଇ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଥିଲେ ବହୁତ ସାରା ଧନ୍ୟବାଦ। Thank you so much. ଫେର୍ ଗୁଟେ ନୂଆ ବ୍ଲଗ୍ରେ କଥା ହେମା, ହେତ୍କି ବେଲ୍ ତକ୍ ବାଏ ବାଏ।